ମୋର୍ ଏରିୟର କରିଦେଇଥିଲେ, ଆଗରୁ ମାଗୁଥିଲେ ଯେ ମୁଇଁ ଟିକେ ଦେଇ ନି ପାରୁଥି। ହଁ, ତ ସେ ପଇସା ପାଇଲେ ଦବ। ହଁ ଆଜ୍ଞା, ମୋର୍ ତ ଆର୍ ବି କାମ୍ ଅଛେ, ମୁଇଁ ପଇସା ପାଇଲେ ଦେବି ବୋଲିକରି କହିଥିଲି। ଏବେ ସେ ଏରିୟର ବାବଦରେ ପଇସା ମାଗିଥିଲେ ମୋକେ 20,000। ଆଗରୁ ହେନ୍ତି 10-20, 10-20 ତ ନଉଥିଲେ ନା, ତାଙ୍କ କାମ୍ କରବାର୍ ଭୂତି ତାଙ୍କେ। ମୁଇଁ ଟିକେ ଜାଣିଥିଲି ନା ଆଗରୁ। ତାପରେ ଆସିଲି, କହିଲି, ଦରଖାସ୍ତ ଦେଲି, ମତେ ଏନ୍ତା ଏନ୍ତା କରୁଛନ୍ ଅଫିସରେ, ଫେର୍ ମୋର୍ ଆଗକେ କାମ୍ ଅଛେ, ମୋର୍ ଝିଅ ବିହାଘର ମାନେ ଅଛେ, ପଇସା ପାଇଲେ ଜଲ୍ଦି ଟିକେ କରିଦେତି, ବିହାଘର ମାନେ କରବି ବୋଲିକରି ମୁଇଁ କହେଲାକେ, ହଉ ଠିକ୍ ଅଛେ, ହେନ୍ତି ହେଲେ ମେଲେ। ହଁ। ଆଚ୍ଛା। ତମକେ ଯେତେବେଲେ ତମେ ଯାଉଥିଲ ଅଫିସକେ, ହଁ। ତମର ଏରିୟର ପଇସା ହଉ, ଯେନ୍ ପଇସା ମାନେ କରେଇ ଦେବାର ଲାଗି, ହଁ, ହଁ। ସେତ୍କି ବେଲେ ଇ ଯେନ୍ କ୍ଲର୍କ ଆଜ୍ଞା କାଁ ବୋଲୁଥିଲେ? ସେତ୍କି ବେଲେ, ହଁ, ଆଜି କରିଦେବା, କରିଦେବା, ଆଜି କରବା, କାଲି କରବା ବୋଲିକରି ଏନ୍ତି ଟିକେ ଲିଙ୍ଗରିଂ କରି ନଉଥିଲେ। ପଇସା କେବେ ମାଗଲେ? ପଇସା ଆଗରୁ ତ ମାଗିଥିଲେ, ଆରୁ ଏବେ ବି ମାଗଲେ ପଇସା। କାଏଁଥିର୍ ଲାଗି ମାଗଲେ ଏଇଟା? ଏଇଟା ସେ ପଇସା ପାଇଲ, ତମେ କାହିଁ ଗଲ, ପଇସା ଦବାର ନାଇଁ ବୋଲିକରି କହିଲେ। ମୋର୍ ଦେହ ଟିକେ ଭଲ୍ ନାଇଁ, ଆରୁ ପଇସା ମୁଇଁ ଆଣିକରି ଦେବି ବୋଲିକରି କହିଥିଲି ଯେ ଅଫିସକେ ଆଣିଦେବ ନାଇଁ, ମୋର୍ ବସାକେ ନେଲେ ବସାକେ ଆଣବ, ଆସବ ଆରୁ ଦେବ ବୋଲିକରି। ଏବେ 2,87,000। ସେନୁ 20,000 ଦବ ବୋଇଲେ? ସେନୁ ଏକା 20,000, ଇ କାମର 20,000 ଦବ ବୋଲିକରି କହିଲେ। ଠିକ୍ ଅଛି।